ସୋ ହେଲୋ ଏଭ୍ରିୱାନ୍, ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଜି ହଉଛେ ଗଣେଶ ପୂଜା, ତ ଆମର୍ ସ୍କୁଲ୍ ନେ କେନ୍ତା କରି ପାଳନ କରସୁଁ ତାହା ଦେଖାବି ଆଜି। ଆଉ ଇଟା ମୋର୍ ଫାର୍ଷ୍ଟ ବ୍ଲଗ୍, ଟିକେ ସପୋର୍ଟ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଚ୍ୟାନେଲ୍ କେ ଟିକେ। ତ ଇଟା ମୁଇଁ ସକାଲ ସକାଲ ଉଠଲି, ଆଉ ଇଟା ବ୍ଲଗ୍ ଷ୍ଟାର୍ଟ କରୁଛେଁ। ତ ଚାଲ ଟିକେ ଦ୍ୱାର୍ କେ ଯିମା ବୁଲି, ସକାଲ ସକାଲର ଭିଉ ଟିକେ ଦେଖମା କେନ୍ତା ଅଛେ ଯେ। ତ ଆପଣମାନେ ଦେଖୁଛନ୍, ଇଟା ସକାଲ ସକାଲର ଭିଉ। ସୋ ହେଲୋ ଏଭ୍ରିୱାନ୍, ମୁଇଁ ଇଟା ଗାଧେଇ କରି ରେଡ଼ି ହଉଛେଁ ଗଣେଶ ପୂଜା ନେ ଯିବା ଲାଗି। ଚାଲ, ରେଡ଼ି ହେଇକରି ଦେଖୁଛେଁ ମୁଇଁ। 5 ଟଙ୍କା, 5 ଟଙ୍କା ହେଇଛେ ଦେବା ଲାଗି। ଦେବା ଲାଗି। 5 ଟଙ୍କା ବି ନଉଛେ। କେତେ ଟଙ୍କା ଫିରି ଆସଲା? 10 ଟଙ୍କା। 5 ଟଙ୍କା ବି ନଉଛେ, ହେଲା। କାଣା ଲାଗିଛେ ଇଟା? କାଣାଟା ଲାଗିଛେ? ସ୍କୁଲ୍ କେ ଯିବା ଆଗରୁ ଘରେ ଟିକେ ପୂଜା କରି କରି ଯିମା। ଚାଲ। ତ ଦେଖି ପାରୁଥିବେ, ଆମେ ସ୍କୁଲ୍ ପହଞ୍ଚି ଗଲୁ। ସ୍କୁଲର ବାହାରର ଟିକେ ଦେଖି ଦିଅନ୍ ଇଟା। ସରି ଏଭ୍ରିୱାନ୍, ତ ମୁଇଁ ଦେଖାବାକେ ଚାହୁଁଥିଲି, ଦେଖେଇ ନି ପାରଲି ହେଟା ଗଣେଶ ମୂର୍ତ୍ତି। ବେଲେ କାଣା କି ସୁଟିଂ କରବାକେ ଏଲାଉ ନି କରି ଭିଡ଼ିଓ ବେଲେ ସବୁ ସାନ୍ ସାନ୍ଟା ମାନେ ଥିଲେ, ସେଥିର୍ ଲାଗି। ତ କାଲକେ ନୂଆଖାଇ, କାଲକେ ନୂଆଖାଇ ବ୍ଲଗ୍ ଗୁଟେ ବନାମା। ତ ଇନ ଏକା ବ୍ଲଗ୍ କେ ଶେଷ କର୍ମା। ଭଲ୍ ଲାଗଲା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଚ୍ୟାନେଲ୍ କେ ଟିକେ। ଆର୍ କାଣା କହେମି? ଚାଲ।